Hello friends, welcome to my YouTube channel. ଆଜି ରେସିପିଟେ ମୁଇଁ ଆପଣମାନଙ୍କର ସହିତ ସେୟାର କରମି, ଯେନ୍ଟା କି ହଉଛି କୋବି ମଞ୍ଚୁରିଆନ୍। କୋବି ମଞ୍ଚୁରିଆନ୍ ଶୀତ ଦିନେ ବନେଇକି ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି ଆଉ ଗରମା ଗରମ କ୍ରିସ୍ପି କୁଡ଼මුଡ଼ା ହେଇଥିସି। ତ ଚାଲୁ, ରେସିପିଟା ଷ୍ଟାର୍ଟ କର୍ମା। ସେଥିର୍ଲାଗି ଗୁଟେ ପୁରା ତାଜା ତାଜା କୋବି ନେଇଯିବେ, ସରି, ପତର୍ କୋବି ନେବେ। ଆଉ ପତର୍ କୋବିର ଉପରର୍ ପତର୍ ଯାକର୍‌କେ ଅଲଗେଇକିରି ସାଇଡ଼୍ କରିଦେବେ। ସେଟାକେ ଆପଣମାନେ ଅଲଗା କେହନି ରେସିପି ବି କରିପାରବେ, ଯେନ୍ତା କି ଏ ପତ୍ରକେ କାଟିକିରି ପିଠଉ ଦେଇ ଭଜା ବି କରିପାରବେ, ନାଇଁ ତ ସେମ୍ବି, ବାଇଗନ୍, ପାତଲ୍‌ଘଣ୍ଟା ଲଗେଇକରି ଶାଗ୍ ବି କରିପାରବେ। ତ ଆମର୍ ଘରେ ପ୍ରାୟତଃ ହେନ୍ତି କରାଯାଏସି। ତ ଆପଣମାନଙ୍କୁ ଦୁଇଟା ରେସିପି କହିଦେଲି, ଆପଣମାନେ ଚାହିଁଲେ ସେଟା ବନେଇ ପାରବେ, ବିଲକୁଲ ୱେଷ୍ଟ ନାଇଁ କରିବେ। ଆଉ ଯଦି ବି ବନାବାର୍ ଲାଗି ନାଇଁ ଚାହୁଁଛନ୍, ଦୟାକରି ସେଟାକେ ଫିକିବେ ନାଇଁ। ଗାଈକେ, ଗୋମାତାକେ କିମ୍ବା ଛେଲିମାନଙ୍କୁ, ଏନ୍ତା କିଛି ପଶୁ ପକ୍ଷୀ ଯେନ୍ମାନେ କି ଏନ୍ତାଟା ମାନେ ଖାଏସନ୍, ସେମାନଙ୍କୁ ଦେଇ ନେଇଯିବେ। ତ ଭଲ୍ ଭଲ୍ ପତର୍‌କେ ବାରିକିରି, ଟିକେ କଅଁଲି ପତର୍ ମାନେ ଲାଗ୍ବା ଏଇ ମଞ୍ଚୁରିଆନ୍‌ରେ, ସେଟାକେ ଧରିଆ ଏବେ କାଟିଦେବେ, ଏନ୍ତା ଚୁନ୍ ଚୁନ୍ କରି କାଟି ନେଇଯିବେ। ପହେଲା ତ ଟିକେ ଧୁଇଦେବେ, ତାପରେ ଧୁଇକିରି ଏନ୍ତା କରି କାଟି ପାରବେ। ଯଦି ଏନ୍ତି କାଟି ନାଇଁ ଜାନୁଛନ୍, ଆପଣମାନେ ଗ୍ଲାସ୍‌ରେ ସାଇଡ଼୍‌ରେ ଏନ୍ତି ଏନ୍ତି ଚୁପି ବି ଦେଇପାରବେ। ତ ନୁନ୍ ଦେଇ ସାରିଲା ପରେ ଏଥିରେ କାଁ କର୍ମା ନା, ଟିକେ କସ୍ତୁରୀ ମେଥି ଦେଇଦେମା। ଇଥିରୁ ଆମର୍ ପାଣିକେ ଏକ୍ସଟ୍ରା କରି କାଢ଼ିକି ଫିକବାର୍ ଦରକାର୍ ନାଇଁନ, ଆମେ ଇଥିରେ ନ ଦେମା। ଯେତେ ବି ଦେଖିବେ କେତେ କର୍ ହଉଛେ, ଯେନ୍ ପାଣି ବାହାରବା କିନି, ସେ ପାଣି ବାହାରଲା ଭିତରେ ଇ ଆମର୍ ଯେନ୍ ବେସନ୍ ଦେମା ଆଉ ଆରାରୁଟ୍, ସରି, ମଇଦା ଆଉ ଆରାରୁଟ୍ ପାଉଡ଼ର୍ ଦେମା, ସେଥିରେ ଏଇଟା ବାଇଣ୍ଡିଂ ହେଇଯିବା। ତ 2 କପ୍ ମୁଇଁ ଦେଇଦେଲି ଆରାରୁଟ୍ ପାଉଡ଼ର୍ ଆଉ 1 କପ୍ ମଇଦା ଦେଇଦେଲି। ତାପରେ ଆଉ କିଛି ଗରମ ମସଲା ଏଥିରେ ଦେମା, ଯେନ୍ତା କି ଦେଇଦେଲି 1 ଚାମଚ ଜିରା ପାଉଡ଼ର୍, 1 ଚାମଚ ଧନିଆ ପାଉଡ଼ର୍ ଆଉ 1 ଚାମଚ ଗରମ ମସଲା। ତ ଏନ୍ତା କରି ଦେଇ ସାରିଲା ପରେ କାଁ କର୍ମା, ଇଟାକେ ପହେଲା ପହେଲା ଡ୍ରାଏ ଡ୍ରାଏ ମିଶାମା, କୁବିରୁ କେତେ ପାଣି ବାହାରିଛେ ଆଉ ସେ ପାଣି ଭିତରେ ଇଟା ହଉଛେ କି ନି ଯେ। ତାପରେ ମସଲା ଦେଇ ସାରିଲା ପରେ 1 ଚାମଚ ମେତାନ୍ କାଁ କର୍ମା, ଖାଇଲା ଚାମଚରେ କାଁ କର୍ମା ନା, 1 ଚାମଚ ଦେଇଦେମା ଆମର୍ ସୋୟା ସସ୍। ସୋୟା ସସ୍‌କେ ଦେଇ ଦେଇକିରି ଇଟାକେ ଟିକେ ଭଲ୍ ଭାବେ ସୁଖା ସୁଖା ମିକ୍ସ କରିଦେମା। ଦେଖିପାରୁଥିବେ କେନ୍ତା ହେଉଛେ ଯେ, କେତେ ପାଣି ଲାଗ୍ବା କାଣା ଯେ ଆମେ ଏଥିରେ ଜାନିପାର୍ମା। ତ ଏନ୍ତି ସୁଖା ସୁଖା ମିଶେଇଦେମା। ଆମର୍ କୁବିକେ କାଁ କରବେ, କାଟିକି ନୁନ୍ ଦେଇକିରି 5 ମିନିଟ୍ ତକ୍ ରଖିଦେବେ। ତାପରେ ଇଟା ମାନେ ସବୁ ମିକ୍ସ କରିକିରି ଇଟାକେ ଆହୁରି 5 ମିନିଟ୍ ତକ୍ ରଖିଦେବେ। ତାପରେ କାଁ କର୍ମା, ଏଥିରେ ଆଉ କିଛି ମସଲା ଦେମା, ଯେନ୍ତା କି କଲର୍ ଗୁଣ୍ଡ ଆଉ ଅଦରକ, ଲେସୁନ୍ ଆଉ ମିର୍ଚା ପେଷ୍ଟ ଟିକେ ଚୁପିକି ଦେଇଦେମା। ଏଇଟା ଦେଲେ କି ଟେଷ୍ଟଟା ପୁରା ଚାର୍ ଚାନ୍ଦ ଲାଗିଯିବା। ତ ତାପରେ ଆମେ ଏଥିରେ ଅଳ୍ପ ପାଣି ଦେମା, ଯେନ୍ତା କି ମୁଇଁ 1ରୁ 2 ଚାମଚ ନ ମାତ୍ର ପାଣି ଦେଇଛେଁ। ପାଏନ୍ ଦେଇକରି ଏନ୍ତା କରି ଭଲ୍ ଭାବେ ଏଟାକେ ମିକ୍ସ କରି ନେଇଯିବେ। ଦେଖିପାରୁଥିବେ କେନ୍ତି କରୁଛେଁ ଯେ, ହେନ୍ତା କରି ମିକ୍ସ କରି ନେଇଯିବେ, ହେଲା। ଆଉ ଅଧିକା ପାଣି ଏଥିରେ ନାଇଁ ଦେବେ ବେଶୀ। ଆମେ ତ ପକଡ଼ି ନାଇଁ ବନଉ ନା, କୋବି ମଞ୍ଚୁରିଆନ୍ ବନାମା ବିନା ଗ୍ରେଭି ବାଲା। ତ ଯେନ୍ତା କି ଚିକେନ୍ ପକୋଡ଼ା ବିନା ଗ୍ରେଭି ବାଲା ଖାଏସନ୍, ବେସ୍ ହେନ୍ତା ହିଁ ଆମେ ଇ କୋବି ପକୋଡ଼ାଟା ବନାମା। ତ ଇଟା ହେଇଗଲାନ, ଇଟାକେ 2ରୁ 3 ମିନିଟ୍ ରେଷ୍ଟ ଦେଇଦେମା। ଇଟା ହେଇସାରଲେ ଆମେ ଆଉ ଟିକେ ଭଲ୍ ଭାବେ ଇଟାକେ ମ୍ୟାସ୍ କରିକିରି, ଦେଖିପାରୁଥିବେ ମୁଇଁ କେନ୍ତା ଗୁଲା ବନଉଛେଁ ଯେ, ହେନ୍ତା ଗୁଲା ବନାବେ। ଗୁଲାକେ ବିଲକୁଲ ଚିପି ଚିପି ଗୋଲ୍ କରବାର୍ ଆମର୍ ଦରକାର୍ ନାଇଁନ। ଆମେ ଏଥିରେ ଦେଖିପାରୁଥିବେ, ଆମେ ସୁଢ଼ା ବି ଏଥିରେ ନାଇଁ ଦେଇ। ତ ବିନା ସୁଢ଼ାରେ ଯେହେତୁ ବନାମା, ତ ଆମକୁ କାଁ କରବାର୍ ଅଛେ, ଟିକେ ହାଲକା ହାଲକାକେ କୋବିର ଯେନ୍ ବନେଇଥିଲା ଡୋକେ ସେଟାକେ ରଖବାର୍ ଅଛେ। ତ ରଖିକରି ତେଲ୍‌କେ ଗରମ୍ କରି ନେଇଯିବେ। ତେଲ୍ ଗରମ୍ ହେଇସାରଲେ ଫ୍ଲେମ୍‌କେ ମିଡ଼ିୟମ୍ କରି ନେଇଯିବେ ଆଉ ସବୁ କୋବିର ପକୋଡ଼ାକେ ଗୁଟେ ଗୁଟେ କରି ଏନ୍ତିକି ପକାବେ। ଆଉ ଆମେ ଏଥିରେ ଫୁଡ଼୍ କଲର୍ ଦେଇ ନାଇଁ, ତ ମାର୍କେଟ୍ ଭଲିଆ ହେତେ କଲର୍ ଲାଲ୍ ନାଇଁ ହୁଏ, କିନ୍ତୁ ଦେଖିପାରୁଥିବେ କଲର୍‌ଟା କେତେ ସୁନ୍ଦର ଲାଗୁଛେ। ମାତ୍ର 3ରୁ 4-5 ମିନିଟ୍ ଭିତରେ ଆମର୍ କୋବି ପକୋଡ଼ା ହେଇଯିବା ସାଙ୍ଗେ ସାଙ୍ଗେ। ଆଉ ଏଟାକେ ଗରମା ଗରମ ସର୍ଭ କରି ନେଇଯିବେ। ଦେଖୁନ୍ କେନ୍ତି ହେଇଛେ ଯେ, ଟିକେ କର୍ କଲର୍ ବି ହେତ୍କି ମାର୍କେଟ୍ ଭଲିଆ ଲାଲ୍ ନାଇଁ ଦିଶବାର୍, କିନ୍ତୁ ବହୁତ ହି ବଢ଼ିଆ ହେଇଛେ। ଦେଖିପାରୁଥିବେ, ସେ ସବୁ କୋବିକେ ମୁଇଁ ଏନ୍ତା କରି ଛାନି ଆସିଲି ନା। ସାଙ୍ଗମାନେ, କୋବି ପକୋଡ଼ା କିନି ଏନ୍ତା କରି ଗରମା ଗରମ ବନାବେ, ଟମାଟୋ ଚଟନି ହଉ କି ଟମାଟୋ ସସ୍, ଚିଲି ସସ୍ ସାଙ୍ଗେ ଇଟାକେ ଖାଇବେ, ବହୁତ ହି ବଢ଼ିଆ ଲାଗ୍ବା। ତ ଇଟାକେ ମୁଇଁ କିଛି ଏନ୍ତା ପ୍ରକାରେ ଗାର୍ନିଶ୍ କରବି। ତ ସବୁ ପକୋଡ଼ା ହେଇସାରିଲା ପରେ ମୁଇଁ ଥାଲିରେ ରଖିଦେମି। ଆପଣମାନେ ଚାହିଁଲେ ଏଥିରେ ଧନିଆ ପତ୍ର ଟିକେ ବି ଦେଇପାରବେ ଆଉ ମୁର୍ସିଙ୍ଗା ପତ୍ର ବି ଦେଇପାରବେ। ତ ତାର୍ ଉପରେ ମୁଇଁ କିଛି ଧନିଆ ପତ୍ରକେ ଶୁଖା ହେଥିରେ ଡ୍ରାଏ କରିନେଲି, ଆଉ କିଛି କଞ୍ଚା ମିର୍ଚାକେ ଟିକେ ମଝିରୁ କାଟି ଦେଇକି ସେଟାକେ ବି ଛାନି ନେଇଥିଲି। ତ ଇତାର ଉପରେ ସର୍ଭ କରିନେଲି, ଆଉ ଟିକେ ଚଟପଟା ଫ୍ଲେଭର୍ ଆସବାର୍ ଲାଗି ଟିକେ ଚଟପଟା ଚାଟ୍ ମସଲା ଆଉ ଉପରେ ଟିକେ ବିଟ୍ ନୁନ୍ ଦେଇ ଦେଇଯିବେ, ହେଲା। ଆଉ ଆପଣମାନଙ୍କୁ ଖାଇବାର୍ ଲାଗି ମୁଇଁ ଏଥିରେ ଦୁଇଟା ଅପସନ୍ ଦଉଛେଁ, ଆପଣମାନଙ୍କୁ ଯେନ୍ଟା ଇଚ୍ଛା ଲାଗ୍ବା ସେଥିରେ ଖାଇପାରବେ। ଏଇଟା ହେଲା ଟମାଟୋ ଆଉ ଚିଲି ସସ୍, ଆଉ ଆପଣମାନେ ଏଥିରେ ଆଉ ଗୋଟେ ପ୍ରକାରେ ଖାଇପାରବେ। ଏଇଟା ହଉଛି, ଦେଖିପାରୁଥିବେ, ଆଲୁ ମଟର ଚନା ତରକାରୀ। ତ ଇ ତରକାରୀର ରେସିପି ବି ଭିଡ଼ିଓରେ ଅପଲୋଡ଼ ଅଛି, ଆପଣମାନେ ଚ୍ୟାନେଲ୍‌କେ ଭିଜିଟ୍ କରିବେ, ତ ଭିତରେ ଭିଡ଼ିଓ ସେକ୍ସନରେ ଆପଣମାନେ ଏଇଟା ପାଇଯିବେ। ତ ରେଡ଼ି ହେଇଗଲା ଆମର କୋବି ମଞ୍ଚୁରିଆନ୍। ଯାଉନ୍ ଜଲ୍ଦି ଜଲ୍ଦି ବନଉନ୍, ମୁଇଁ ତ ଚେଲଲି ଖାଇବାର୍ ଲାଗି। ଆପଣମାନେ ବି ଯାଉନ୍ ବନଉନ୍ ଆର୍ ଗରମା ଗରମ ବନଉନ୍, ଘରେ ସମକୁ ଖାଇବାକେ ଦଉନ୍ ଆଉ ନିଜେ ବି ଖାଉନ୍। ରହିଲି, ଜୟ ଜଗନ୍ନାଥ। ଯେନ୍ମାନେ ଚ୍ୟାନେଲ୍‌ରେ ଅଛନ୍, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରି ନେଇଯିବେ। Thank for watching.